ନାଟଟା ହଉଛେ ଆଜି ଜୟପାଟଣା ଆମର ଯେନ୍କି ବ୍ଲକ ପଡ଼ା ଠାରେ। ତ ସେନେ ଆମେ ଆଉ ଜଣେ କଳାକାର ଆଜ୍ଞାକେ ଭେଟିଛୁଁ, ତ ଭିନ୍ନ ମଡେଲ ଆଜ୍ଞା, ଯେନ୍ଟାକି କଏଦୀ ନମ୍ବର 420, ତାଙ୍କର ପଛଆଡ଼େ 420, ମାନେ ମୁଜରିମ ଭଳିଆ ଦିଶଛନ୍। ଆଉ ମୁଜରିମ ମାନକେ ଟିକେ ଦେଖିଲେ ସଜେ ଲୋକ ଟିକେ ଦେହ ବି ଶୀତେଇ ଉଠ୍ସି। ତ ସେ ଆଜ୍ଞା ଠାରୁ ଦୁଇ ପଦ ଆମେ ଜାଣମା କଥାବାର୍ତ୍ତା, ଆଉ ସେ ଆଜ୍ଞା କେନ୍ତା ଇ ଅଭିନୟ କରିଛନ୍, ଆଉ ଇ ଅଭିନୟ ସରଲା ପରେ କେନ୍ତା ଗେଟଅପ୍ରେ ବାହାରସନ୍, ସେ କଥା ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା, ଆମର ଚ୍ୟାନେଲ୍ ଥି। ମୁଁ ଧନ୍ୟବାଦ ଦେବି ପ୍ରଥମେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ସିଏ ଆମର ଏଇ ନାଟ୍ୟ ଜଗତ ପାଇଁ ଗୋଟେ ନିଆରା ତାଙ୍କର ଆମର ୟୁଟ୍ୟୁବ୍ ଚ୍ୟାନେଲ୍। ସେ ଆମ ମାନେ ଭଲ ଭାବରେ ସେ ଜଡ଼ିତ ଅଛନ୍ତି ଆମର ଏଇ ନାଟ୍ୟ ଜଗତ ପାଇଁ। ଆଉ ତାଙ୍କର ମାନେ ଯୋଉଟା ମୁଁ କହିବି, ମୋ ପରିଚୟ ହେଉଛି, ମୋ ନାଁ ଜନ୍ ଶବର। ଆଉ ମୁଁ ରାଉରା ହଳଦୀ ନାଟକରେ ମୁଁ କାମ କରେ, ନେଗେଟିଭ୍ କ୍ୟାରେକ୍ଟର କାମ କରୁଛି। ଆଉ ଗୋପାଳ ସାର୍ ଆସିକି ଗୋଟେ ଆମ ଇଣ୍ଟରଭ୍ୟୁ ନେଉଛନ୍ତି, ବହୁତ ବହୁତ ଧନ୍ୟବାଦ। ଆଉ ଚାଲିଛି ଏଠି ଗୋଟେ କମ୍ପିଟିସନ୍ ହେଉଛି, ଯୋଉଟାକି ଆମର ଶୀତଳ ଷଷ୍ଠୀ ଯାତ୍ରା ଜୟପାଟଣା, ବହୁତ ନିଆରା କମ୍ପିଟିସନ୍। ଛଅଟା ପାର୍ଟି ଚାଲିଛି। ଆଉ ଆମ ପାର୍ଟି ହେଉଛି ଚନ୍ଦ୍ର କରୁଅଛି ସୂର୍ଯ୍ୟକୁ ଭୟ, ପ୍ରେମରେ ପଡ଼ିଛି ସୁନ୍ଦରୀ ଝିଅ, ଗୁରୁଶ୍ରୀ ବ୍ରଜମୋହନ ରାଉତ ଆଉ ତାଙ୍କ ଶିଷ୍ୟ ଭାବରେ ଆମେ ଏଠି କାମ କରୁଛୁ। ଆଉ ବ୍ଲକ ମାନେ ହାଇସ୍କୁଲ ଜୟପାଟଣା ଉମାଶଙ୍କର ହାଇସ୍କୁଲ ସାମ୍ନାରେ ଆମ ଏଇ ନାଟ୍ୟ ପ୍ରଦର୍ଶନ କରୁଛୁ। ଆଜ୍ଞା, ଆଜ୍ଞା। ତ ଆପଣ ଏଇ କଲା ଦିଗକେ ଆପଣ କେତେ ଦିନ ଖଣ୍ଡେ ହେଲା ଆପଣକେ? ମୁଁ ଆକ୍ଚୁଆଲି ହାଇସ୍କୁଲ କ୍ୟାରିୟର ମୁଁ ଆସିଛି ନାଟ୍ୟ ଜଗତକୁ ପୁରୁଣା, କିନ୍ତୁ ନାଟ୍ୟ ଜଗତ ଆମେ ଯେତେବେଳେ, ମାନେ ଯେତେବେଳେ ଆଉ ଟିକେ ବଢ଼ିଲା, ଚାହିଦାଟା ବେଶୀ ବଢ଼ିଲା, ଚାହିଦାଟା ବଢ଼ିଲା ସମୟରେ ଏବେ ଆମେ ଆସିଛୁ। ଏଇଟା ନୂଆ ନାଟକଟା, ଆଉ ନୂଆ ନାଟକରେ ଆମେ କାମ କରୁଛୁ। ଏ 6-8 ମାସ ହବ ଆମେ କାମ କରୁଛୁ ଏଠି। ତ ଆପଣ ହାଇସ୍କୁଲ କ୍ୟାରିୟର ଆସିଛନ୍ ଯେ ଆପଣ ପ୍ରଥମ କରି କେନ୍ ଅଭିନୟଟା ନାଟ୍ୟ ଜଗତରେ? ମୁଁ ପ୍ରଥମେ ଗୋଟେ ଫିମେଲ୍ କ୍ୟାରେକ୍ଟର କରିଥିଲି, ଯୋଉଟାକି ଗୋଟେ ସାଇଡ୍ ରିଲ୍ରେ କରିଥିଲି, ଆଉ ମାତା ଦୁର୍ଗାଙ୍କ ଗୋଟେ ମୁଁ ଭେଷ ନେଇଥିଲି। ଆଉ ତାପରେ ସେଠି ଗୋଟେ ପୁରା ଏକଦମ ଛୋଟିଆ ରୋଲ୍ କରିଥିଲି। ତାପରେ ଆଉ ଛୋଟିଆ ନେଗେଟିଭ୍ କ୍ୟାରେକ୍ଟର କରିଥିଲି। ତାପରେ ମୋତେ ମେଜର କ୍ୟାରେକ୍ଟର ଦିଆଗଲା ଗାଁରେ। ଆଉ ଏବେ କରୁଛି ନାଟକ, ମାନେ ଏଠି ବି କରୁଛି, ମେଜର କ୍ୟାରେକ୍ଟର କରୁଛି, ମାନେ ଭିଲେନଟା। ଆପଣ ତ ଯେନ୍ ଗେଟଅପ୍ରେ ଅଛନ୍, ଏ ଗେଟଅପ୍ର ଗୋଟେ ଡାଇଲଗ୍ଟେ ଶୁଣେଇଦେଲେ ବହୁତ ଖୁସି ଲାଗତା ଆଜ୍ଞା। ଧନ୍ୟବାଦ। ବନ୍ଧୁମାନକେ। ଧନ୍ୟବାଦ। ଏଇଟା ମୋ ଫାର୍ଷ୍ଟ ସିନ୍ ଥିଲା। ଆଜ୍ଞା। ଏଠୁ ମୁଁ ଗୋଟେ ମାନେ କାରାଦଣ୍ଡ ଯୋଉ ଜେଲ୍ ଭିତରୁ ମୁଁ ବାହାରି ପଡୁଛି। ଆଜ୍ଞା। ମୋତେ ଖଲାସ କରିଗଲା କଣ ମୁଁ ଜାଣିନି ସେଟା। ଆଜ୍ଞା। ମାନେ ରୋଲରେ ମୁଁ ଜାଣିନି, କିନ୍ତୁ ମୁଁ ବାହାରିଛି, କହୁଛି, "ମାଇଲା ପୋଲିସ ବାବୁ, ମାଇଲା, ଦେହକୁ ମାଇଲା ପୋଲିସ ବାବୁ, ଦେହକୁ ମାଇଲା। କାହିଁକି ନା ଏଇ ରକ୍ତ ଜୁଡୁବୁଡୁ, ଜୁଡୁବୁଡୁ, ଜୁଡୁବୁଡୁରେ ବଞ୍ଚୁଥିବା ମଣିଷ କେବେ ସୁଖୀରେ ରହିପାରେ ନା। ମୁଁ ହଉଛି ସୂର୍ଯ୍ୟ ପ୍ରତାପ, ଆଉ ଏଥିରେ ମୁଁ ମରି ମରି ବଞ୍ଚିବା ଶିଖିଛି। ମୁଁ କେବେ ଖଲାସ ହେବିନି। ମୁଁ ବଞ୍ଚିଥିବା ଯାଏ ମରୁଛି। ଲାଗିଲା, ଲାଗିଲା, ଭଲ ଲାଗିଲା।" ଏନ୍ତା ଗୋଟେ ଯୋଉଟା ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ଆପଣ ଠାରୁ ତ ସୁନ୍ଦର ଡାଇଲଗ୍ଟିଏ ଶୁଣଲୁ। ଧନ୍ୟବାଦ। ଗୀତ ପଦ୍ଧତି ସୁନ୍ଦର ଟାଇପ୍ରେ ଆମର ଦର୍ଶକ ବନ୍ଧୁମାନେ ଶୁଣେଇଦେଲେ। ହଁ, ହଁ, ହଁ। ଆମର ଦର୍ଶକ ବନ୍ଧୁମାନେ ଟିକେ ଖୁସି ହେଇଯିବେ। ନିହାତି ଭାବରେ। ମୋର ଗୋଟେ ଏଇଠିଆ ଲୋକ, ସିଏ ଲେଖିଛନ୍ତି ଏ ଗୀତଟା। ମୁଁ ଏଠି ହିରୋଇନକୁ ଗୋଟେ ଡେଡିକେଟ୍ କରେ, ମାନେ ସରି, ଡେଡିକେଟ୍ ନୁହଁ, ମାନେ ଆମ ଏଇ ଯେଉଁ ନାଟକ ରୋଲରେ ଯେଉଁ ଝରଣା କ୍ୟାରେକ୍ଟର କାମ କରୁଛନ୍ତି ହିରୋଇନଟା, ତାଙ୍କ ସହିତ ମୁଁ ତାଙ୍କୁ ପ୍ରପୋଜ୍ କରୁଛି, ସେ ମୋ ପ୍ରପୋଜରେ ରାଜି ହେଉନାହାନ୍ତି। ତ ସେଇ ଗୋଟେ କଥାରେ ମୁଁ ନିଜେ ତାଙ୍କୁ ଗୋଟେ ମୁଁ ଫୁସିଲେଇକି ତାଙ୍କୁ ମୁଁ ହାତ ମୁଠାକୁ ନେଇକି ଆସିବାକୁ ଚାହୁଁଛି। ଆଉ ସେଇଠି ତାଙ୍କର ନାଁ ଝରଣା, ଆଉ ସେଇ ଝରଣାର ଗୀତ ସିଏ କରିଛନ୍ତି, ଯେଉଁଟାକି ଏଠିକା ଲୋକ ସେ, ମୁଁ ସେ ଗୀତ କହୁଛି। ଝରଣା ଲୋ ମାନି ଯା ଥରୁଟେ, କରିନେବି ତତେ ମୋ ସାଥିଟେ। ଝରଣା ଲୋ ମାନି ଯା ଥରୁଟେ, କରିନେବି ତତେ ମୋ ସାଥିଟେ। ମନା କାହିଁକି କରୁଛୁ ଲୋ ତୁହି, ମନା କାହିଁକି କରୁଛୁ ଲୋ ତୁହି? ରଖିଦେ ଝିମିରି ରଖିଦେ, ଧନ ତୁ ରଖିଦେ, ଝିମ୍ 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 ରଖିଦେ ହୃଦୟରେ। ଝରଣା ଲୋ ମାନି ଯା ଥରୁଟେ, କରିନେବି ତତେ ମୋ ସାଥିଟେ। ଏଇଟା ଗୋଟେ ନେଗେଟିଭ୍ କ୍ୟାରେକ୍ଟର, କିନ୍ତୁ ଟିକେ ଟିକେ ହିରୋ ଭଳିଆ ଟିକେ ମିକ୍ସିଂ କରିଦେଉଛି। କାଇଁ ଲୋକଙ୍କୁ ଭଲ ଲାଗିବ ବୋଲି ସେଟା କରୁଛି ଆଉ। ଆଜ୍ଞା। ଆପଣ ତ ଯେନ୍ ଗେଟଅପ୍‌ରେ ଅଛନ୍, ଆଜ୍ଞା। ମାନେ ଅପେରାର କାହ୍ନା ତ୍ରିପାଠୀ ଭଳିଆ କଥା ବି କହୁଛନ୍। ନାଇଁ। ଆପଣଙ୍କର ବାଲ୍ ବି ସେମିତି ଅଛି। ନାଇଁ। କାହ୍ନା ବଡ଼ ଭାଇ, ଆଜ୍ଞା। କାହ୍ନା ବଡ଼ ଭାଇ ଆକ୍ଚୁଆଲ। ମୁଁ ତାଙ୍କ ସହିତ ସାକ୍ଷାତ ଥରେ ମୁଁ ଛୋଟବେଳେ କରିଥିଲି, ଏବେ ସେ ଚିହ୍ନି ପାରିବେନି। ଆଜ୍ଞା, ଆଜ୍ଞା। କାହିଁକି ନା ମୁଁ ଛୋଟବେଳେ ଦେଖାଇଥିଲି। ଏଇ ଗେଟଅପ୍‌ରେ ସରିଲା ପରେ କେନ୍ ଗେଟଅପ୍‌ରେ ଆଉ ଆସନ୍? ମୁଁ ଆଉ ଥରେ ଗୋଟେ ରାଜପୁରୁଷ, ମାନେ ଗୋଟେ ଭିଲେନ୍ ତ ଏଇଟା। ମୁଁ ଜେଲ୍ ଭିତରୁ ବାହାରି ସାରିଲା ପରେ ବାପା ଗୋଟେ ଥିଲେ ଗୋଟେ ଜମିଦାର, ତ ତାଙ୍କର ମୁଁ ସେଇ ମାନେ ସେ ପୋଷାକଟା ମୁଁ ପିନ୍ଧିକି ବାହାରିବି ଆଉ ନେକ୍ସଟ ଟାଇମ୍। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଏଇ ଯେନ୍ ନାଟଟା କମ୍ପିଟିସନ୍ ରାଉଣ୍ଡ ଭିତରେ ଆମର ଯେ ଚ୍ୟାନେଲରେ ଆପଣଙ୍କର ଯେନ୍ କିଛି ସମୟ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନିହାତି, ନିହାତି, ଆପଣଙ୍କୁ ତ ବହୁତ ଧନ୍ୟବାଦ, କାହିଁକି ନା ଆପଣ ସମୟ ଦେଇକି ଆମକୁ ଗୋଟେ ଇଣ୍ଟରଭ୍ୟୁ, ଆପଣ ଆମକୁ ଦର୍ଶକଙ୍କ ପାଖରେ ଆମକୁ ପହଞ୍ଚାଉଛନ୍ତି ନା, ଏଇଟା ହେଉଛି ବହୁତ ବହୁତ ଧନ୍ୟବାଦ। Thank you, thank you, thank you. ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ସାର୍, ଆପଣ ଏଇଟା କେନ୍ ଭୂମିକାରେ ଅଭିନୟ କରୁଛନ୍ ଆଜ୍ଞା? ସାର୍, ଏଇଟା ହଉଛି ଆମର କୋକସରା ନାଟକ। ଆଜ୍ଞା। ଆଉ ନାଁଟା ହଉଛି ସାବତ ଜନନୀ କାନନ ନାଗୁଣୀ ବା ଏମିତି ଭଉଣୀ ବିଶ୍ୱବନ୍ଦିନୀ। ଆଜ୍ଞା। ଆଉ ସେଥିନେ ମୁଇଁ ଖଲନାୟକ ରୋଲ୍ କରୁଛେଁ। ଆପଣଙ୍କର ନାଁ ଆଜ୍ଞା? ମୋର୍ ନାଁ ଚନ୍ଦ୍ରଭାନୁ ସୁନା। ଆଜ୍ଞା। କୋକସରା, ବଡ଼ପଡ଼ା। ଆଜ୍ଞା, ଆଜ୍ଞା। ତ ଆପଣ ଯେନ୍ ଗେଟଅପ୍‌ରେ ଅଛନ୍, ସାର୍। ମାନେ କାଲି ସାଧନା ଗେଟଅପ୍ ପରେ? ନାଇଁ, ନାଇଁ, କାଲି ସାଧନା ନାଇଁ ସେ ସାର୍। ଆଜ୍ଞା। ମୋର୍ ନାଁ ଆକ୍ଚୁଆଲି ହଉଛେ ନାଟରେ ସାର୍ ମନୋଜ ମିଶ୍ର। ଆଜ୍ଞା। କିନ୍ତୁ ମନୋଜ ମିଶ୍ରକୁ ଯେତେବେଲେ ଫସାବା ଲାଗି ଗୋଟେ ଆପଣଙ୍କର ଜମିଦାର ଚକ୍ରାନ୍ତ କରୁଛି, ତ ସେତ୍କି ବେଲକେ ସେ ଫାଶୀ ଖୁଣ୍ଟରୁ ବଞ୍ଚବା ଲାଗି, ଆଜ୍ଞା। ସେ ଛଦ୍ମବେଶୀ ନିକରି, ଆଚ୍ଛା। ଇ ପ୍ରକାର ମାନେ ଗୋଟେ ଥରେ ଗୋଟେ ବେଶ, ମାନେ ଧରବାକେ ପଡୁଛି। ଧରବାକେ ପଡୁଛି ଆଜ୍ଞା। ଆଜ୍ଞା ସାର୍। ବହୁରୂପୀ। ବହୁରୂପୀ ସାର୍। ବହୁତ ସୁନ୍ଦର ଆଜ୍ଞା। ତ ଇ ନାଟରେ ଆପଣ କରି କରି କେତେ ଖୁସି ଅଛନ୍ ଆଜ୍ଞା? ଇ ନାଟ ନାଇଁ ଆଜ୍ଞା, କରି କରି ସେଟା ତ ଭାଷାରେ କହି ନାଇଁ ହୁଏ। ଆଜ୍ଞା। ଯେ ଯାହା ବି ହଉ, ଆଉ ଗୋଟେ କଥା ଆଜ୍ଞା, ଗୋଟେ 7 ତାରିଖ ଦିନେ ପ୍ରୋଗ୍ରାମ କରି କରି, ଆଜ୍ଞା। ଆଜି ମାନେ ଜୟପାଟଣା ଭଲ ଶୀତଳ ଷଷ୍ଠୀରେ ଆସିକରି ଆମେ କମ୍ପିଟିସନ୍ ଯେନ୍ ଭାଗ ନେଇଛୁ ଆଜ୍ଞା, ଏତାନୁ ଆର୍ ବଡ଼ ଖୁସିର କଥା କିଛି ନାଇଁ ସେ, ଯେହେତୁ ଆମେ ଗୋଟେ ଦିନ ନାଟ କରି କରି ଆସିକରି କମ୍ପିଟିସନ୍‌ରେ ଭାଗ ନେଇଛୁ, ହେଟା ହଉଛେ ଆମର ଲାଗି ବଡ଼ କଥା ସାର୍। ଆଜ୍ଞା। ମାନେ ଆମର ଦର୍ଶକ ବନ୍ଧୁମାନକେ ତ ଆପଣ ଯେତେ ଗେଟଅପ୍‌ରେ ଅଛନ୍, ଗେଟଅପ୍ ତ ପୁରା ବଢ଼ିଆ ମାନିଛେ ଆଜ୍ଞା, ହେଲେ ବି ସାର୍। ବହୁରୂପୀରେ ଆପଣ ରୂପ ଦେଖୁଛନ୍, ରୁଦ୍ରାକ୍ଷ ମାଲା ପିନ୍ଧିଛନ୍। ଆଜ୍ଞା ସାର୍। ଆଉ ମୁଡ଼େ ଯେନ୍‌କି ରାବଣେଶ୍ୱର ଚିତା ଦେଇଛନ୍। ଆଜ୍ଞା ସାର୍। ଉପରେ କାଲି ସାଧକ ଭଳିଆ ଓଢ଼ନି ପଡ଼େଇ କହିଛନ୍। ଆଜ୍ଞା ସାର୍। ଡ୍ରେସ୍ ବି ପିନ୍ଧିଛନ୍। ଆଜ୍ଞା ସାର୍। ତ ଇନ ଡାଇଲଗ୍ ଟେ ହଉ। ହେବା ସାର୍, ନାଇଁ କହିବି କେଁ? ଆପଣ ମାନକେ ମାନେ ଲୋକ ମାନେ ଜନସାଧାରଣକେ ଶୁଣାଲେ ତ ହେବା ସାର୍। ଆଜ୍ଞା, ଆଜ୍ଞା। ଶୁଣୁଛି ସାର୍। ପ୍ରତିହିଂସା, ପ୍ରତିହିଂସା ବହ୍ନି ମୋର ଜାଗି ଉଠେ ମନେ, ଆଉ କେତେ ଦିନ କରିବି ଅପେକ୍ଷା? ଅବିନାଶ କେଶରୀ ତୋଠାରେ ମୋର ନେବାର ଅଛି ଯେଉଁ ଚରମ ପ୍ରତିଶୋଧ, ତାହା ନିଶ୍ଚୟ କରିବି ସାର୍ଥକ। ହାସ୍ୟ ଲାସ୍ୟମୟୀ ନନ୍ଦିତା କୁମାରୀ ଏବଂ ଶଯ୍ୟା ବିଳାସିନୀ, ତାକୁ ମୋର ଏହି ବଳିଷ୍ଠ ବାହୁ ବନ୍ଧନରେ ବାନ୍ଧି ତା ଗଣ୍ଡମଣ୍ଡଳରେ ଆଙ୍କି ଦେବି ସହସ୍ର ଚୁମ୍ବନ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯାହା ହେଲେ ବି ଟିକେ ଡମରୁ ଆଜ୍ଞା ଲେଖାରୁ ଟିକେ ତାଙ୍କର ଡାଇଲଗ୍ ଟିକେ ଭିନ୍ନ ଏକା। ସେମାନେ ଯେନ୍ ଆଜ୍ଞା, ଯେତେ ଗୁରୁର ବହି ଆମେ ନାଟ କରବା ଲାଗି ମାଗି ଗଲୁ ସାର୍। ଆଜ୍ଞା। ତ ଆମେ ଗୁରୁ ପାଖକେ ଗଲୁ, ଯେତେବେଲେ ଡମରୁ ବାଗ ପାଖକେ ଗଲୁ ଆମେ, ସେ କହିଲେ ଯେ ଦେଖନ୍, ଏଇଟା କୋକସରା ନାଟ, ବ୍ଲକ ହେଡ଼କ୍ୱାର୍ଟର ନାଟ, ଆରେ କେନ୍ ପ୍ରକାର ଷ୍ଟୋରି ଆପଣମାନକେ ଦେଲେ? ଆମେ କହିଲୁ ଯେ ସାର୍, ଇ ସେନାପତି ହି ରାଜା ରାଣୀ ଇଟା ନେଇ ଦିଅନ୍ ସାର୍, ଆଉ ଆମକେ ଏନ୍ତା ଗୋଟେ ଜିନିଷ୍ ଦିଅନ୍, ଯେନ୍ଟା କି ସମାଜକେ ଆମେ ଗୋଟେ ଶିଖାବା ପଡ଼ବା ଜିନିଷ୍ ଥିବା। ଆମେ ଶିଖବା ସଙ୍ଗେ ସଙ୍ଗେ ଆମେ ସମାଜକେ ଗୋଟେ ବାର୍ତ୍ତା ଦେଇ ପାରମା ଯେ ସ୍ୱାମୀ ସ୍ତ୍ରୀ ଇ ପ୍ରକାର ଥିଲେ ବେଲେ କି ଝିଅ ମାନେ ସାବତ ଜନନୀ ହେଲେ ବେଲେ କେନ୍ ପ୍ରକାର ରୋଲ୍ ହଉଛି। ଆମେ ସମସ୍ତଙ୍କର ପାଖେ ଇ ବାର୍ତ୍ତାକେ ଆମେ ପଠାବାର ଉଦ୍ଦେଶ୍ୟ, ଗୁରୁଙ୍କର ଉଦ୍ଦେଶ୍ୟ ହଉଛେ, ତାଙ୍କର ଉଦ୍ଦେଶ୍ୟ ହଉଛେ ଯେ ଇ ବାର୍ତ୍ତା ଯେନ୍ ଲେଖିଛନ୍, ସେଇ ବାର୍ତ୍ତାକେ ଆପଣମାନେ ସମସ୍ତ ମାନେ ୟୁଟ୍ୟୁବ୍ ହିସାବରେ ବି ଆପଣମାନେ ଯେତେ ଛାଡ଼ଲେ ସେତେ ସୁବିଧା, ଆର୍ ଗୁରୁଙ୍କର ନାଁ ହେବା, ଆମର କୋକସରାର ନାଁ ହେବା, ଆପଣମାନଙ୍କର ନାଁ ହେବା। ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ବହୁତ ଖୁସିର କଥାଟିଏ ବି କହିଲେ, ଗୁରୁଙ୍କର ବିଷୟରେ ବି କିଛି କହିଲେ, ତ ଆପଣ ଆଉ ଗୋଟେ ଗୀତ ଗୋଟେ ପଦ ଆପଣଙ୍କର ମୁହଁରୁ ଶୁଣଲେ ଟିକେ ଆଉ ଖୁସି ଲାଗବା। ଶୁଣ ମହାନ୍ତି ମୋହର ବଚନ, ଟୋକି ଦେଇଗଲା ମୋର ଗାଲରେ ଚିହ୍ନ, ପ୍ରତିହିଂସା ପ୍ରତିଶୋଧ ନେବି ନବୀନାରେ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା। ଯେହେତୁ ହେନ୍ତି ଟିକେ ଟିକେ ଆମର ଝଲକରେ ଆପଣ ଟିକେ ଶୁଣାବେଟନ୍ ଆଜ୍ଞା। ଆଜ୍ଞା। ଆଉ ଇ ଯେନ୍ ଆଜି କମ୍ପିଟିସନ୍ ରାଉଣ୍ଡରେ, ଆଜ୍ଞା, ଏ ଯେନ୍ ଦର୍ଶକ ଯେତେ ଅଛନ୍, ଆଜ୍ଞା, ତ ଇ ଦର୍ଶକ ମାନକେ ଦେଖିକରି କାଣା ଆପଣକେ ଫିଲ୍ ହଉଛେ? ଦର୍ଶକ ମାନକେ ଯେତେ ଦେଖିଲେ ଆଜ୍ଞା ହେତେ ଖୁସି ଲାଗୁଛେ। ଆଜ୍ଞା। କାଏଁ କାଜେ ଆମର ଅଭିନୟକେ ଦେଖିକରି ସେମାନେ ଯେତେ ହସୁଛନ୍ ଆଜ୍ଞା, ହେଟା ଆମ ପୁରସ୍କାର ଏ। ଆଜ୍ଞା। ଯେନ୍ ହସି କରି ସ୍ମାଇଲ୍ ଦଉଛନ୍, ଖୁସି ହଉଛନ୍, ଆଜ୍ଞା, ଆମକେ ସେଟା ଏକ ବଡ଼ ପୁରସ୍କାର। ଆଜ୍ଞା। ଆର୍ ଆମେ ସେଥିର୍ନୁ ଏବେ ଗୁରୁକେ ଭେଟିଥିଲୁ ସାର୍, ଗୁରୁଙ୍କୁ କହିଲୁ, ସାର୍, ଏନ୍ତା ଏନ୍ତା କଥା ସାର୍, ଆପଣଙ୍କର ନାଁ ଆମେ ଉଡ଼ଉଛୁଁ, କୋକସରାର ନାଁ ଉଡ଼ଉଛୁଁ, ତତ୍ ବାହାଦ ତର୍ ସଙ୍ଗେ ସଙ୍ଗେ ଆମେ ବି କଳା ପ୍ରଦର୍ଶନ କରୁଛୁଁ, ଆମକେ ଲୋକ୍ ଖୁସି ହଉଛନ୍। ଆମେ ଇ କଥା ବର୍ତ୍ତମାନ ବି ଗୁରୁକେ କହିଲୁ ସାର୍, ବୁଝିଲେ କି? ଆଜ୍ଞା। ତ ଗୀତ ପଦେ ତ ଏବେ ଟିକେ ଶୁଣେଇ ଦେଲେ ଆଜ୍ଞା, ଦୁଇ ପଦ। ଆଉ ଆର୍ ପଦେ ଶୁଣାବି ଆଜ୍ଞା। ଆଉ ଗୋଟେ ପଦ କେନ୍ ଅଲଗା ଗୀତ ଶୁଣେଇ ଦିଅନ୍ତୁ। ହଁ ସାର୍। ଆଜ୍ଞା। ଛଦ୍ମ ବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି, ଅବିନାଶ ବିଷ କରିବି ଅବଶ୍ୟ, ବିଷ ମଞ୍ଜି ଏବେ ବୁଣି ଦେବି। ଛଦ୍ମ ବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି। ନନ୍ଦିତା କୁମାରୀ ରୂପସୀ ଚାତୁରୀ, ବାହୁ ବେଷ୍ଟିନୀରେ ତାକୁ ବାନ୍ଧି କରି ଗଣ୍ଡମଣ୍ଡଳରେ ଆଙ୍କିବି ଚୁମନ, ଗଣ୍ଡମଣ୍ଡଳରେ ଆଙ୍କିବି ଚୁମନ, ମୋର ଅଙ୍କ ଲକ୍ଷ୍ମୀ ସଜେଇବି। ଛଦ୍ମ ବେଶ ଧରି ଗୋଟି ଗୋଟି କରି ଯୁବତୀଙ୍କ ସଙ୍ଗେ ମୁଁ ଖେଳିବି। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ କାଏଁ ଯେ ଆପଣ ବି ବିଚଳିତ ଅଛନ୍, ଏବେ କମ୍ପିଟିସନ୍ ରାଉଣ୍ଡଟା ଚାଲିଛେ। ଆଜ୍ଞା ସାର୍। ଏଇ କମ୍ପିଟିସନ୍ ରାଉଣ୍ଡରେ କିଛି ନେଲେ ଆମକେ ହାଫ୍ କିଲୋମିଟର ଦୂରକେ ଆସିକରି ଆପଣ ଆପଣଙ୍କର ମାନେ ମତାମତ ଦଉଛନ୍। ଆଜ୍ଞା ସାର୍। ତ ସେଥିର୍ ଲାଗି ବି ଟିକେ ହଁ ଆଜ୍ଞା, ମୋର୍ ମନ୍ ବି ସିଆଡ଼େ ଅଛେ, ନାଟ ଆଡ଼େ ଅଛେ ଆଜ୍ଞା, କେନ୍ତା କରୁଛନ୍, କାଣା ହଉଛେ। ଝଲକ, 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 ଝଲକ କହି ଦଉଛନ୍। ଆଜ୍ଞା ସାର୍। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ। ଆଜ୍ଞା, ନମସ୍କାର ସାର୍। ଆମର ମା ଠାକୁରାଣୀ ଚ୍ୟାନେଲ୍ ଗୌତମ କମ୍ପ୍ୟୁଟରରେ, ଆଜ୍ଞା, ଆପଣକେ ଏଇ ରାତିରେ ଏଇ କମ୍ପିଟିସନ୍ ଭିତରେ ଯେନ୍ ସାକ୍ଷାତ କଲୁ, ଆଜ୍ଞା, ଆପଣ କେତେ ଖୁସି ଅଛନ୍? ବହୁତ ଖୁସି ସାର୍। ଆଜ୍ଞା। ଯାହା ବି ହଉ, ମା ଠାକୁରାଣୀ ୟୁଟ୍ୟୁବ୍ ଆମକେ ଆସିକରି, ଡାକିକରି ଆସନ୍, ଆପଣଙ୍କର ଆମେ ଇଟା ଚ୍ୟାନେଲ୍କେ ଇଟା ଆମେ ଛାଡ଼ମୁ ଆଜ୍ଞା, ଆପଣ ମାନଙ୍କରଟା ନାଟ ଛାଡ଼ମୁ, ଆସନ୍ ବେଲେ ଆମକେ ବି ଖୁସି ଲାଗଲା ଆଜ୍ଞା। ଆମର୍ ମନ୍ ସେ ଯଦି ନାଟ ଆଡ଼େ ଅଛେ ବେଲେ ବି ଆପଣକେ ଆମେ ସମୟ ଦେବାର୍ ଲାଗି ଆମକେ ବହୁତ ଖୁସି ଲାଗୁଛେ ଆଜ୍ଞା। ଆର୍ ଆପଣଙ୍କର ହିସାବରେ ଆମର୍ ନାଟର ପ୍ରଚାର ପ୍ରସାର ବହୁତ ଭଲ୍ ହେବା ବୋଲିକରି ଆପଣ ପାଖେ ଆମେ ସମୟ ଦଉଛୁ ଆଜ୍ଞା। ଏ ନାଟ ସରଲା ପରେ ବି ଯଦି ଆପଣ ଆମକେ କହେବେ ଯେ ଆପଣ ଟିକେ ଆର୍ ଥରେ ବି ଦିଅନ୍ ବୋଇଲେ ଆର୍ ଥରେ ଫେର୍ ଦେମା ସାର୍। ଆଜ୍ଞା, ଆଜ୍ଞା। ନମସ୍କାର। ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ସାର୍। ନମସ୍କାର ଆଜ୍ଞା। ଆମର ଚ୍ୟାନେଲରେ ସ୍ୱାଗତ ଆଜ୍ଞା ଆପଣକେ। ହଁ, ନମସ୍କାର ଆଜ୍ଞା। ଆଜ୍ଞା, ଆପଣ ତ ଆତଙ୍କବାଦୀ ପୁରା ଦିଶୁଛନ୍ ଆଜ୍ଞା। ଆଜ୍ଞା। ତ ଆପଣ କେନ୍ ଭୂମିକାରେ ଅଭିନୟ କରୁଛନ୍? ଆଜ୍ଞା, ମୁଇଁ ଇନ ଭିଲିଆନ ଭୂମିକାରେ ଅଭିନୟ କରିଛେଁ ପ୍ରଭୁ। ଆଜ୍ଞା, ଆଜ୍ଞା। ଆଜ୍ଞା। ଭିଲିଆନର ନାଁ ଆଜ୍ଞା? ସଂଗ୍ରାମ ଆଜ୍ଞା। ଆଜ୍ଞା। ଖଳନାୟକ ଆଜ୍ଞା। ତ ଆପଣ ଆଗେ କେନେ ଭିଲିଆନ ଭୂମିକା ଅଭିନୟ କରିଥିଲେ ନା ଏଇଟା? ନାଇଁ ଆଜ୍ଞା, ଏଇଟା ମୋର୍ ପ୍ରଥମ ଥର ଆଜ୍ଞା। ଆଜ୍ଞା। ପ୍ରଥମ ଥର ଲାଗି ଏକା ଏଇଟା ଭିଲିଆନରେ ଯେନ୍ତା ଆମର୍ ଗୁରୁ ଡାକ ଦେଲେ, ଚେହେରାକେ ଦେଖିଲେ ଆରୁ ଡାକ ଦେଲେ ପ୍ରଭୁ। ଆଜ୍ଞା। ନାଇଲେ ମୁଇଁ କେବେ ବି ଭିଲିଆନ ଫିଲିଆନ କିଛି ନି କରତି ପ୍ରଭୁ। ତ ଏଇ ନାଟ ଜଗତକେ ଆସବାଟା ଆପଣ କେତେ ବର୍ଷ ଖଣ୍ଡେ, କେତେ ମାସ ଖଣ୍ଡେ ହେବା ଆଜ୍ଞା? ଆଜ୍ଞା, ମକେ ଏବେ ହେଲା ନା ଆଜ୍ଞା, 5 ମାସ ଖଣ୍ଡେ ହେଲା ସାର୍। ନାଟ ଜଗତକେ ଆସି? ହଏ, ନାଟ୍ୟ ଜଗତକେ ସାର୍। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା? ଆଜ୍ଞା, ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା। ଏତ୍କି ବଡ଼ ବଡ଼ କଳାକାର ସଙ୍ଗେ ଯେନ୍ତା ଆମର୍ ହୁକୁମତ ନାଗେଶ, ଯେତେ ବଡ଼ କଳାକାର ଆର୍ ବଡ଼ ବଡ଼ କଳାକାର ସଙ୍ଗେ ମିଶୁଛୁ, ଭିଡ଼ୁଛୁ, ଟିକେ ବହୁତ ଖୁସି ଲାଗୁଛେ ଆଜ୍ଞା। ହଏ ପ୍ରଭୁ। ଏନୁ ଭିଲିଆନର ନାଁ କାଣା ବୋଇଲେ ସଂଗ୍ରାମ? ସଂଗ୍ରାମ ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ଖରାପ ଝିଅର ଶେଷ ଶେଷ କାହାଣୀ ସାର୍। ଖରାପ ଝିଅର ଶେଷ କାହାଣୀ ସାର୍। ଆଜ୍ଞା। ମାନେ ଏଇଟା ସେ ଖରାପ ଝିଅର ଗପ ଥିଲା ସାର୍, ସେଟା ଏଇଟା ଏବେ ତାର ପାର୍ଟ 2 ସାର୍। ଆଜ୍ଞା। ଆଜ୍ଞା। ତ ଆପଣ ଯେନ୍ ମଞ୍ଚନେ ଖରାପ କରିଦେସନ୍ ଆର୍ ଯେନ୍ ପଲେଇ ଆସନ୍, ଆଜ୍ଞା, ତ ଦର୍ଶକ କାଣା ବୋଲସନ୍ ଆଜ୍ଞା ସେ ଜାଗାରେ? ଆପଣ ଆଜ୍ଞା, ଭଗବାନ, ଶୁଣା ଶୁଣି ତ ଗୋଟେ ଦି ଜାଗାନେ ତ ଗାଲି ଶୁଣଲି ନା ସାର୍। ଆଜ୍ଞା, ଆଜ୍ଞା। କି ଇଆଡ଼େ ଗାଲି ଦେଲେ ନା ମକେ, ଖରାପ ଭାଷାନେ ଗାଲି ଦେଲେ ନା। ଗୋଟେ ଥର ଗୋଟେ ବୁଢ଼ୀ ମା ଗୋଟେ ଆସିକିନା ମକେ ଗୋଟେ ଥରେ ଗାଲି ଦେଲା ନା ଆଜ୍ଞା। ଆଜ୍ଞା। ହଏ, ସେ ଏଟା ଆପଣକେ ତ ନାଇଁ ହୁରି ଆଜ୍ଞା, ଆପଣଙ୍କର ରୋଲ୍‌କେ ହୁରି। ରୋଲ୍‌କେ ହୁରିଛନ୍ ମହାପ୍ରଭୁ। ହଏ। ମୋର୍ ଯେନ୍ଟା ପ୍ରଭୁ ମକେ ଯେନ୍ଟା ଶିଖା ହେଇଛେ, ଯେତ୍କି ଅଛେ ମହାପ୍ରଭୁ ଆର୍ ଦର୍ଶକ ଯେନ୍କି ଆର୍ ପ୍ରଭୁ। ଆଜ୍ଞା। ତ ଆପଣ ଇନ ଡାଇଲଗ ଦୁଇ ପଦ କହିଦେନେ, ଭିଲିଆନର ତ ଡାଇଲଗ ଟିକେ ଶୁଣବା। ଚାମୁଣ୍ଡା! ନା ମୁଁ କଂସ, ନା ମୁଁ ରାବଣ, ମୁଁ ହଉଛି ସଂଗ୍ରାମ ସିଂ। ଏଇ ସଂଗ୍ରାମ ସିଂ ବୁଝିଲେ ବହୁତ ଭଲ, ନ ବୁଝିଲେ ହାରାମଜାଦା। ଯିଏ ମତେ ରଗେଇଛି, ସେଇଠି ବାହାରେ ମୋ ଏଇ କଟୁରୀ। କଟୁରୀ ତ ଧରି ନାଇଁ ସାର୍, ହାତରେ କରିଦଉଛେ ଆଜ୍ଞା। ରଖିଦେଇଛେ କଟୁରୀକେ ସାର୍। ହଁ। କଟୁରୀକେ ତ ରଖିଦେଇଛେ। ତ ବହୁତ ସୁନ୍ଦର ଲାଗଲା ଡାଇଲଗ, ଜବରଦସ୍ତ ଡାଇଲଗ ଆଜ୍ଞା। ଆଜ୍ଞା, ପ୍ରଭୁ। ଆଉ ଗୋଟେ କଥା ଆଜ୍ଞା, ଆଜ୍ଞା। ଆପଣ ଏଇ କମ୍ପିଟିସନ୍ ରାଉଣ୍ଡ କଥା ଜୟପାଟଣା ଆସିଛନ୍? ଆଜ୍ଞା ସାର୍। ତ ଆପଣ ଏଇଟା ପ୍ରଥମ ଆସିଛନ୍ ନା ଆଉ କେନ୍ କେନ୍ ପ୍ରଥମ ସାର୍। ପାଦ ମାରିଥିଲେ? ନାଇଁ, ପ୍ରଥମ ସାର୍, ଏଇଟା ପ୍ରଥମ ଲାଗି ଏଇଟା କମ୍ପିଟିସନ୍ ନେ ଆସିଛୁ ପ୍ରଭୁ। ଆଜ୍ଞା, ଆଜ୍ଞା। ଭଗବାନ ଜାନୋ କାଣା ହଉଛି ଯେ କିସ୍ମତ। ସେଟା ତ ଛଅଟା ଦଲ ଅଛନ୍ ଆଜ୍ଞା। ଆଜ୍ଞା। ତ ଯେନ୍ଟା ଯାର ଭାଗ୍ୟରେ ଯାର ଭାଗ୍ୟ ନେ ଆଜ୍ଞା। କଲସ ଢାଲବା। କଲସ ପାଣି ଢାଲବା ଆଜ୍ଞା, ହେଟା ତ। ତଥାପି ଆଜ୍ଞା, ଗୋଟେ କମ୍ପିଟିସନ୍ ଆସିକରି ବି ଆଜ୍ଞା। ଲୋକ୍ ତ ଜାଣି ପାରସନ୍, କେନ୍ତି ନାଟ ଅଛେ, କେନ୍ଟା କାଣା ହଉଛେ, ହଁ। ସବୁ ଏକା ଜାଣି ପାରସନ୍। ଲୋକ୍ ତ ନିହାତି ଜାନବେ ସାର୍, ଲୋକର କଥା ପଛେ ଥୋ। ପଛେ କଥା, ହଁ। ଆମେ ତ ପୁରସ୍କାର ଲାଗି ନି ଆସଲାର ସାର୍। ଆଜ୍ଞା। ଆମେ ପ୍ରଥମ ଆମେ ନାଁ କମାବା ଲାଗି ଆସିଛୁଁ, ଆଜ୍ଞା, ଆମକେ ଯେନ୍ତା ଯେ ଲୋକ୍ ହାଇଲାଇଟ୍ ହେବାର ଅଛେ। ଆଜ୍ଞା। ଆର୍ ପୁରସ୍କାର ଆଜି ନାଇଁ ହେଲେ କାଲି ସାର୍, ହେ ପୁରସ୍କାର ଆମର ତ ଭଗବାନ କିସ୍ମତ ନେ କାଣା ମିଲୁଛେ ଆଜ୍ଞା, କିଛି ନି ଜଣା ପଡ଼େ ପ୍ରଭୁ। ତ ଆପଣ ଗୀତ ପଦେ ଭିଲେନଟା ଶୁଣେଇ ଦେଲେ ଆଜ୍ଞା, ଭଲ ଲାଗତା ଆଜ୍ଞା। ହଁ। ପ୍ରବଳ ପ୍ରତାପୀ ମହାକାଳ ରଥୀ, ମଣିପୁର ନଗର ମହାରଥୀ। ପ୍ରବଳ ପ୍ରତାପୀ ମହାକାଳ ରଥୀ, ମଣିପୁର ନଗର ମହାରଥୀ। ସଂଗ୍ରାମ କେଶରୀ ନାମକୁ ଶୁଣିଲେ, ସଂଗ୍ରାମ କେଶରୀ ନାମକୁ ଶୁଣିଲେ, ତିନି ପୁର କମ୍ପେ ହୁଏ ବୀତି। ପ୍ରବଳ ପ୍ରତାପୀ ମହାକାଳ ରଥୀ, ମଣିପୁର ନଗର ମହାରଥୀ। କାଳେ କାଳାନ୍ତକ ମହାକାଳ ରୂପ, ପାଦେ ଖଟନ୍ତି ମୋ ସର୍ବେ ପ୍ରଜା ଜାତ। କାଳେ କାଳାନ୍ତକ ମହାକାଳ ରୂପ, ପାଦେ ଖଟନ୍ତି ମୋ ସର୍ବେ ପ୍ରଜା ଜାତ। ସଂଗ୍ରାମ କେଶରୀ ନାମକୁ ଶୁଣିଲେ, ସଂଗ୍ରାମ କେଶରୀ ନାମକୁ ଶୁଣିଲେ, ତିନି ପୁର କମ୍ପେ ହୁଏ ବୀତି। ପ୍ରବଳ ପ୍ରତାପୀ ମହାକାଳ ରୂପୀ, ମଣିପୁର ନଗର ମହାରଥୀ। ପ୍ରଭୁ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ଲାଗଲା। ପ୍ରଭୁ। ଆପଣ ଯେନ୍ ଇ ନାଟକଲା ଭିତରେ ସାର୍। ଆମର୍ ଚ୍ୟାନେଲ୍ରେ ଆଜ୍ଞା ଆପଣ କହେବାର୍ ଯେନ୍ ଚାନ୍ସ ଦେଲେ ଆମକେ, ଆଜ୍ଞା। ଦେଲେ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଇ କଲାଟା ଆପଣ ଯୁଗେ ଯୁଗେ ବଜେଇ କରି ରଖିଛନ୍। ଧନ୍ୟବାଦ, ମତେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଧନ୍ୟବାଦ ସାର୍। ସେ ଲୋକ୍ ଏକା ୟୁଟ୍ୟୁବ୍ ବାଲେ ଏକା ଆମକେ ଉପରକେ ଚଢ଼ାବା ଲୋକ୍ ଏ ପ୍ରଭୁ, ଆମେ ତ କିଛି ନାଇଁ ସେ, ଆମକେ ଦର୍ଶକ ମାନେ ଖାଲି ନାଟ ନେ ଏକା ଦେଖି ପାରୁଛନ୍, ବାକି ତ ଆମକେ ଦର୍ଶକ ଦେଖି ନି ପାରବାର୍। ଯେନ୍ ଘରେ ଥିକିନା ଯେନ୍ ଦର୍ଶକ ଦେଖୁଛନ୍, ହେଟା ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ବାଲେ ଏକା, ଆପଣକେ ଧନ୍ୟବାଦ ପ୍ରଭୁ। ନମସ୍କାର ଆଜ୍ଞା। ସାର୍ ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ମଧୁସୂଦନ ନାୟକ ଆଜ୍ଞା, ଗ୍ରାମ ରାମପୁର ବ୍ଲକ, ମୋର୍ ଗାଁ ହଉଛେ ବଡ଼ ବନ୍ଦେଲ ଗ୍ରାମ। ତ ଆଜି ଜୟପାଟଣା କମ୍ପିଟିସନ୍ ନେ ଆସିଛି କରି କେତେ ଖୁସି ଅଛନ୍? ବହୁତ ବହୁତ ଖୁସି ଆଜ୍ଞା। ଆଜ୍ଞା। ଆମେ ଦୁର୍ଗମ ଏରିଆନୁ ବଣ ଜଙ୍ଗଲ ପାହାଡ଼ ଝରଣା ଆମେ ବସବାସ କରିକିନା ରହୁଥିନୁ। ଆଜି ଆମେ କଲା ଗୁଟେ ଶିଖିଛୁ ବୋଲିକରି ସୁଦୂର ଜୟପାଟଣାକେ ଆସିକରି ଆମର୍ କଲା ପ୍ରଦର୍ଶନ କରିଥିବାରୁ ଆମେ ବହୁତ ଉତ୍ସାହିତ ଅଛୁ ଆଜ୍ଞା। ତ ଆପଣ କେନ୍ ଅଭିନୟ କରିଥିଲେ ଆଜ୍ଞା, ଆମର ଦର୍ଶକ ବନ୍ଧୁମାନେ ଟିକେ ଜାଣନ୍। ଆଜ୍ଞା, ମୁଇଁ ଖଳନାୟକ ଭୂମିକାନେ ଅଭିନୟ କରିଥିଲି। ଆଜ୍ଞା। ତ ଏବେ ବର୍ତ୍ତମାନ ଆପଣଙ୍କର ରୋଲଟା ସରିଯାଇଛି ଗଲା? ଆଜ୍ଞା ହଁ, ମୋର୍ ମର୍ଡର ହେଇ ସାରଲା ନା। ସକାଳ ହେଇ ପହେଲା ନାଇଁ କି? ଆଜ୍ଞା ହଁ ସାର୍, ସକାଳ ହେଇଗଲା ନା, ମୋର୍ ମର୍ଡର ହେଇଗଲା ନା। ତ ଆପଣ ଆମର ଯେନ୍ ଖଳନାୟକ ହେଇଛନ୍, ଏନ ଡାଇଲଗ ପଦେ ଶୁଣେଇ ଦେନ୍ ଆଜ୍ଞା ଆମର ଦର୍ଶକ ବନ୍ଧୁମାନଙ୍କୁ। ଆଜ୍ଞା। ଆଇମନ୍ ବାଦଲ ବାଦଶା। ଆରେ ଧର୍ମ ମୋ ପାଇଁ ବହୁତ ମହଙ୍ଗା, ହେଲେ ପାପ ପୁରା ଶସ୍ତା। ଆରେ ରେପ୍, ମର୍ଡର, ବ୍ଲାକ୍ ମାର୍କେଟିଂ ହଉଛି ମୋର ପେସା। ବହୁତ ଧନ୍ୟବାଦ ଆଜ୍ଞା। ଏବେ ବର୍ତ୍ତମାନ ଇ ନାଟ କେନ୍ ଆଜ୍ଞା ଲେଖିଛନ୍ ଆଜ୍ଞା? ଇ ନାଟ ଆମର ଥୁଆମୂଳ ରାମପୁର ବ୍ଲକର ପରମାନନ୍ଦ ନାୟକ, ଆମେ ତାଙ୍କେ ଗେହ୍ଲାରେ ମାନେ ଆମର୍ ସାଙ୍ଗସାଥି ହିସାବରେ ତାଙ୍କେ ନନ୍ଦ ବାବୁ ବୋଲିକରି ଡାକସୁଁ। ତ ବହିର ନାଁ ଆଜ୍ଞା? ବହିର ନାଁ ହଉଛେ କିଏ ଜାଣିଥିଲା ଏମିତି ହବ। ଆମର୍ ନାଟର୍ ନାଁ କିଏ ଜାଣିଥିଲା ଏମିତି ହବ। ନାଟ୍ୟ ପରିଚାଳନା କେନ୍ ଆଜ୍ଞା କରିଛନ୍? ଆମର୍ ନାଟ୍ୟ ପରିଚାଳନା କରିଛନ୍, ଆମର୍ ହିରୋ ଭୂମିକାନେ ଅଭିନୟ କରିଛନ୍ ଆମର୍ ଲିଙ୍ଗରାଜ ଦାଦା, ସେ ନାଟ୍ୟ ପରିଚାଳନା କରିଛନ୍। ଆପଣ ଯେନ୍ ଏବେ ସମସ୍ତ କଳାକାରମାନେ ଅଛନ୍, ଆଜ୍ଞା। ଆମର ଧରିନ ଅନେକ ଜାଗାରେ ଅଛନ୍, ଆମର ଧର୍ମଗଡ଼ ଅଞ୍ଚଳର ବି ଅଛନ୍, ଭବାନୀପାଟଣାର ବି କଳାକାର ଅଛନ୍, ଆପଣ ରାମପୁରର ବି ଅଛନ୍, ଆଉ ଜୟପାଟଣାର ବି ଥିବେ, ଆମ ଜୁନାଗଡ଼ର ଥିବେ। ଆଜ୍ଞା, ଅନେକ କଳାକାର ସହିତ ମିଶିକରି ଆପଣ କେତେ ଖୁସି ଅଛନ୍? ବହୁତ ବହୁତ ସାର୍। ଇ ଜୟପାଟଣା କ୍ୟାମ୍ପ ପ୍ରତିଯୋଗିତାକେ ଆଇଲାକେ ବହୁତ ନାମୀ ଦାମୀ କଳାକାରମାନଙ୍କର ସହିତ ଆମର ଭେଟଘାଟ ହେଇଛେ, ତାଙ୍କର ସହିତ ସାକ୍ଷାତ ହେଇଛେ। ଆମେ ବର୍ତ୍ତମାନ ଆମେ ଜୟପାଟଣାକେ ଆସିଛୁଁ। ଆମେ ତ ଆଗରୁ କଲା ନାଇଁ କରୁଥାଇ। ଆମେ ଜୟପାଟଣା, ଧର୍ମଗଡ଼, ଏନ୍ତି ଭଳିଆ ଛତିଶଗଡ଼ ସବୁ ଆଜ୍ଞା ମାନେ ଯେନ୍ କଲା କରୁଛନ୍, କଲା ପ୍ରଦର୍ଶନ କରୁଛନ୍, ତାଙ୍କେ ଦେଖି ଦେଖିକିନା ଆମେ ଟ୍ରାଏ କରୁଛୁ, ଆମେ କେନ୍ତା କରି ଉପରକେ ଆମେ ବି କଲା ପ୍ରଦର୍ଶନ କରିପାରମୁ, ଆମେ ବି ନାମୀ ଦାମୀ କଳାକାର ହେମୁ ବୋଲି ଆମର ଆଶା ଆର୍ ଭରସା ଅଛି ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଏବେ ଯେନ୍ କମ୍ପିଟିସନ୍ ରାଉଣ୍ଡରେ ବି ଆପଣ ବ୍ୟସ୍ତ ଥାଇକରି ବି ଆମର ଚ୍ୟାନେଲରେ ଯେନ୍ ଦୁଇ ପଦ କହିବାର ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣମାନକେ ବି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆମର ନାଟ ପାର୍ଟି ତରଫରୁ ବହୁତ ବହୁତ ଧନ୍ୟବାଦ। ଆରି ସମସ୍ତ ଦର୍ଶକମାନକେ ମୁଇଁ ଅନୁରୋଧ କରୁଛେ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସେୟାର କରନ୍ ଆଉ ସବସ୍କ୍ରାଇବ୍ କରନ୍ ଆଉ ଲାଇକ୍ କରନ୍। ସାର୍। ଆପଣଙ୍କୁ ଆମର ଏଇ ଚ୍ୟାନେଲରେ ସ୍ୱାଗତ ଆଜ୍ଞା। ଧନ୍ୟବାଦ ସାର୍, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ପ୍ରଥମେ। ସାର୍, ମୁଇଁ ହଉଛେ ଗୌରୀଶଙ୍କର ନାୟକ ଓରଫ ରୋମିଓ। ମୁଇଁ ଥୁଆମୂଳ ରାମପୁର ବ୍ଲକ କୁମାରକାନୀ ମୋର୍ ଗାଁ। ଆଜ୍ଞା। ତ ଆପଣ ଏଇ କଳାକାର ଦିକେ ଆସବାଟା କେତେ ଦିନ ଖଣ୍ଡେ ହେଲା ଆଜ୍ଞା ଆପଣକେ? ସାର୍, ମୁଇଁ କଳାକାର ଦୁନିଆରେ ମୁଇଁ ଦୀର୍ଘ 2020ରୁ ମୁଇଁ ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ଆଗେ କେନ୍ ଭୂମିକାରେ ଅଭିନୟ କରିଥିଲେ? ସାର୍, ମୁଇଁ ଦେଖୁନ୍ ଛୋଟିଆ ଥିଲା ବେଲେ ଆକ୍ଚୁଆଲି ମୁଇଁ ଆମର ମାମୁଁ ଗୋଟେ ଭିଲେନ୍ ରୋଲ୍ କରୁଥିଲେ, ଯେନ୍ତାକି ଆମର ଡଙ୍ଗଲିଆ ଏରିଆରେ ଗୋଟେ ନାଟ ଚାଲୁଥିଲା। ସେ ସମୟରେ ଆମର ମାମୁଁ ଯେନ୍ ଭିଲେନ୍ କରୁଥିଲେ, ସେଟା ମୁଇଁ ଦେଇକରି ମୁଇଁ ତାଙ୍କର ଫଲୋ କରୁଥିଲି। ତାପରେ ଯେତେବେଲେ ମୁଇଁ ବଡ଼ ହେଇକରି 2018 ମସିହାରେ ଯମୁନାପାଲ ନାଟ ଯେନ୍ତା ଭାଇରାଲ୍ ହେଇଥିଲା, ସେ ସେନାପତି ଆଜ୍ଞାକେ ଦେଖିକରି ଶିଶିର ଆଜ୍ଞା, ତାଙ୍କେ ମୁଇଁ ନମସ୍କାର କରୁଛେ। ତାଙ୍କର ଚେଲା ମୁଇଁ ହେଇଗଲି ସାର୍। ସେ ଦିନଠାରୁ ମୁଇଁ ସେନାପତି ଭୂମିକାକେ ପଲାଇଲି, ଆରୁ ତାଙ୍କର ରୋଲ୍ ଦେଖିକରି, ତାଙ୍କର ସବୁ ଡାଇଲଗ୍ ଫାଇଲଗ୍ ଦେଖିକରି ମୁଇଁ ସବୁ ଘୋଷି କରି ଆଜ୍ଞା, ମୁଇଁ ନିଜେ ଯମୁନାପାଲ ପୁରା ଗୋଟେ ସ୍କ୍ରିପ୍ଟ ଲେଖିକରି ମୁଇଁ ଗୋଟେ କେତେଟା କଳାକାର ମାନକେ ନେଇକରି ମୁଇଁ ଗୋଟେ ନାଟ କଲି। ସେଟା ଗୋଟେ ଚାଲଲା, 2-3 ବର୍ଷ ମୁଇଁ କଲି ସାର୍। ତାପରେ ଆମର ଭାଇ ଗୋଟେ ଡେଥ୍ ହେଇଗଲେ, ସେମାନେ ରାଜା ରୋଲ୍ କରୁଥିଲେ। ଡେଥ୍ ହେଇଗଲା ପରେ ମୁଇଁ ଆମର ବେନ୍ଦାଝୋଲା ନାଟରେ ମୁଇଁ ଯୋଗ ଦେଲି ସାର୍। ତ ଡାଇଲଗ୍ ପଦେ ଆମର ଦର୍ଶକ ବନ୍ଧୁ ଶୁଣନ୍ତୁ। Dialogue. What is stage? Life is drama. Man is an actor, but God is director. ସମସ୍ତେ କହନ୍ତି ଏ ଦୁନିଆ ହେଉଛି ଗୋଟାଏ ରଙ୍ଗୀନ ରଙ୍ଗମଞ୍ଚ, ଆଉ ଏ ଜୀବନଟା ହେଉଛି ଗୋଟାଏ ନାଟକ। ଆଉ ଏ ଜୀବନ ନାଟକରେ ଆମେମାନେ ସମସ୍ତେ ହେଉଛୁ ଗୋଟାଏ ଗୋଟାଏ ଅଭିନେତା, ଅଭିନେତ୍ରୀ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ହଁ ସାର୍। ତ ଆପଣ ଆଜି ଯେନ୍ ଜୟପାଟଣା ଆସିକି କେତେ ଖୁସି ଲାଗୁଛେ? ସାର୍, ବିଶ୍ୱାସ କରନ୍, ମୁଇଁ ଜୟପାଟଣା ଶୀତଳ ଷଷ୍ଠୀ ପୂଜାରେ, ଆଜ୍ଞା। ମାନେ ନାଟ ଆମରଟା ହେବା ବୋଲିକରି ମୁଇଁ ବିଶ୍ୱାସ ନାଇଁ କରୁଥାଇ। ଆଜ୍ଞା। କେନ୍ତା କରି ଆମର ମ୍ୟାନେଜର କେନ୍ତା କରି କଥାବାର୍ତ୍ତା ହେଇକରି, କେନ୍ତା କରି ଆମର ନାଟକେ, ଆମର ମହାସଂଘର ଯେତେ ଆମର ବଡ଼ ବଡ଼ ଆଜ୍ଞାମାନକେ ସବକେ ନମସ୍କାର। ସେମାନେ କେନ୍ତା କରି ଆମର ନାଟକେ ଅନୁମତି ଦେଲେ, ସେ ଆରୁ ଏଟା ନାଟ କଲେ, ସେଟା ବହୁତ ବହୁତ ମୁଇଁ ଖୁସି ଲାଗୁଛେ ଆଜ୍ଞା। ମୁଇଁ ଭାବି ନାଇଁ ଥାଇ ଯେ ଶୀତଳ ଷଷ୍ଠୀରେ ଆମର ନାଟ ହେବା ବୋଲିକରି। ଆଜ୍ଞା। ତ ନାଟ ଆପଣ କେତେ ବର୍ଷ ହେଲା, କେତେ ମାସ ହେଲା ନାଟଟା ଚାଲିଛେ ଆପଣଙ୍କର? ଆମର ସାର୍, ଏଟା ହଉଛେ ଏ ବର୍ଷ ଷ୍ଟାର୍ଟ କରାହେଇଛେ ସାର୍, ଏଟା ଭାଇ। କେତେ ଖଣ୍ଡେ ମଞ୍ଚ କଲେ ନା ଆପଣ? ମଞ୍ଚ କଲୁ ନା ସାର୍, ଆମେ ଗୋଟେ 30 ଉପରେ କଲୁ ନା ସାର୍ ଆମେ। ହଁ ସାର୍। ତ ସାର୍, କମ୍ପିଟିସନ୍ ରାଉଣ୍ଡଟା ଫାର୍ଷ୍ଟ ନା ଏବେ? କମ୍ପିଟିସନ୍ ଫାର୍ଷ୍ଟ ନା ସାର୍ ଏଟା। ଆଜ୍ଞା, ଆଜ୍ଞା। କେବେ ବି ନାଇଁ ଯାଇତେ, ଫାର୍ଷ୍ଟ ଟାଇମ୍ ଏଟା ଆଇଲୁ। ବହୁତ ଡର ଲାଗୁଥିଲା ସାର୍, ହେଲେ ବି ଦେଖୁନ୍, ଆମେ ପ୍ରାଇଜ୍ ମିଲବା ନାଇଁ ମିଲବା ବୋଲିକରି ନାଇଁ ଆସି ସାର୍, ବୁଝଲେ କି ନାଇଁ? ଆକ୍ଚୁଆଲି କାଣା କି ଡଙ୍ଗରିଆ ଏରିଆନେ ନାଟ ନାଇଁ ନା ବୋଲିକରି ଲୋକମାନେ ନାଇଁ ବି ଜାନବାର୍ ତା। ହେଥିଲାଗି ଆମେ ଗୋଟେ ନା ବି ହଉ, ଯାହା ବି ହଉ ବୋଲିକରି ଆମେ ଆସିକରି ତାର ଗୋଟେ ଗଲୁ ଆରୁ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମ, ହଁ ସାର୍। ଚ୍ୟାନେଲରେ ଆପଣଙ୍କର ଯେନ୍, ହଁ ସାର୍। କମ୍ପିଟିସନ୍ ଭିତରେ ଆପଣ ଯେନ୍ କିଛି କହେବାର୍ ଲାଗି ସୁଯୋଗ ଦେଲେ, ହଁ ସାର୍। ଚ୍ୟାନେଲ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ସାର୍। ସମୟ ତ ନାଇଁ ନା, ହଁ ସାର୍। ଆଜି କମ୍ପିଟିସନର ଯାର ମାତେ ସେ ବ୍ୟସ୍ତରେ ଅଛନ୍ତି। ହଁ ସାର୍, ହଁ ସାର୍। ସେଥିଲାଗି ଆମେ କମ୍ ସମୟ ଟିକେ ନେବାକେ ଆପଣଙ୍କର ପାଖରେ ଅନୁମତି ମାଗୁଛୁ ଆଜ୍ଞା। ବହୁତ ବହୁତ ଧନ୍ୟବାଦ ସାର୍, ନମସ୍କାର। ନମସ୍କାର ସାର୍। ଧନ୍ୟବାଦ ସାର୍। ତ ଆପଣକେ ଆମର୍ ଚ୍ୟାନେଲରେ ଆପଣକେ ସ୍ୱାଗତ ସାର୍। ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଯେତେ ଦର୍ଶକ ବନ୍ଧୁ ଦେଖୁଛନ୍ତି, ତାଙ୍କୁ ପ୍ରଥମେ ନମସ୍କାର। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ଆଜ୍ଞା ଉମାକାନ୍ତ ନାୟକ। ମୋର୍ ଘର୍ ହଉଛେ ଚାରବାହାଲ ଧନେର, ଚାରବାହାଲ ପଞ୍ଚାୟତ, ଜୁନାଗଡ଼ ବ୍ଲକ। ମୁଁ ବୃନ୍ଦାବନ ନାଟରେ, ବୃନ୍ଦାବାହାଲର ନାଟନେ ଆଜ୍ଞା ଖଳନାୟକ ରୋଲ୍ କରୁଛେଁ। ଆପଣ ଇ କଲା ଜଗତକେ ଆସବାଟା କେତେ ଦିନ ଖଣ୍ଡେ ହେଲା ନା କେତେ ବର୍ଷ ଖଣ୍ଡେ ହେଲା? ଆଜ୍ଞା, ବର୍ଷେ ନାଇଁ ପୂରବାର୍ ତା ସାର୍। ଆଜ୍ଞା, ଆଜ୍ଞା। ତ ଆପଣ ପ୍ରଥମ କରି କଲା ଜଗତରେ କେନ୍ ନାଟରେ? ପ୍ରଥମ ଆମର ଚାରବାହାଲ ପାଖେ ପଖନାଗୁଡ଼ା ଅଛେ ଆଜ୍ଞା। ଆଜ୍ଞା। ଆମର ଗୋପାଲ ଆଜ୍ଞାର ବହି ଆନିକରି ବର୍ଷେ ଚଲାଲୁ, ତିନଟା ଷ୍ଟେଜ୍ ନାଚଲୁ। ତାପରେ ବିରଞ୍ଚି ଆଜ୍ଞା ସଙ୍ଗେ ଦେଖା ସାକ୍ଷାତ ହେଲା, ବିରଞ୍ଚି ଆଜ୍ଞା ଶ୍ରାବଣ ମାସେ ଆନଲେ, ଆର୍ ଏବେ ଇ ଶ୍ରାବଣ ଆସଲେ ବର୍ଷେ ପୂରବା ଆଜ୍ଞା। ବର୍ଷେ ପୂରବା ଆଜ୍ଞା। ଆଜ୍ଞା। ତ ଇନ ଭିଲେନର ନାଁଟା କାଣା ଆଜ୍ଞା? ଏଟା ସୂର୍ଯ୍ୟ ପ୍ରତାପ ଆଜ୍ଞା। ସୂର୍ଯ୍ୟ ପ୍ରତାପ। ଆଜ୍ଞା। ତ ଡାଇଲଗ ପଦେ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍ତୁ ଆଜ୍ଞା। ନିଶ୍ଚୟ ଶୁଣାବି ସାର୍। ମୁଁ ସୂର୍ଯ୍ୟ, ସୂର୍ଯ୍ୟ ଆକାଶରେ ଥିଲେ ଏ ଜଗତର ମଙ୍ଗଳ। ଆଉ ମୋତେ ଯିଏ ଛୁଇଁବାକୁ ଚେଷ୍ଟା କରେ, ବିନାଶ, ସର୍ବନାଶ। ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ତ ଆପଣଙ୍କୁ ଏଇ ମାନେ ଦୁର୍ଦାନ୍ତ ଖଳନାୟକ ନେଇକରି କେତେ ଖୁସି ଅଛେ ଆଜ୍ଞା? ଆପଣ କେତେ ଖୁସି ଅଛେ? ମତେ ତ ଆଜ୍ଞା ଷ୍ଟେଜ୍‌କେ ଚଘଲେ ମୁଇଁ ନିଜେ ଗୋଟେ ଦୁର୍ଦାନ୍ତ ଖଳନାୟକ ଭଳିଆ ଲାଗିଯିସି ଆଜ୍ଞା। ଆଜ୍ଞା। ମୋର୍ ଦେହିକେ ପଶିଯିସି ରୋଲଟା। ଯେନ୍ ଲୋକେ କାନ୍ଦବାର ଅଛେ ପୁରା କାନ୍ଦି ଦେସି। ଆଜ୍ଞା। ଯେନ୍ ଲୋକେ ରାଗ ହେବାର ଅଛେ, ମାନେ ଗୋଟେ ମର୍ଡର ସିନ୍ ଅଛେ ବେଲେ ସତେ କିଏ ବି ମାରିଦେବି, ଇନ୍ତି ଭଳିଆ ମୋର୍ ଦେହିନେ ଲାଗିଯିସି ସାର୍। ତ ଆମେ ଗୋଟେ କଥା ଆଜ୍ଞା, ଆପଣଙ୍କର ନାଟ ତ ଦେଖିଛୁ। ଆଜ୍ଞା। ଆପଣ ଫାର୍ଷ୍ଟ ଏଣ୍ଟ୍ରି ସିନ୍‌ରେ ଯେନ୍ ବାହାର ହେସନ୍, ଆଜ୍ଞା। ଆପଣ ସେ ଯେନ୍ ରୋଲରେ, ଆଜ୍ଞା। ସେନ ଡାଇଲଗ୍‌ଟେ କହନ୍। ଠିକ୍ ଅଛି ଆଜ୍ଞା, ମୁଇଁ ତ ଜେଲ୍ ଦୃଶ୍ୟ ନେ ବାହାରସି ଆଜ୍ଞା। ଆଜ୍ଞା, ଆଜ୍ଞା। ଯେତେବେଲେ ପେଣ୍ଡାଲକେ ଖେଟୁଛେଁ, ଆଜ୍ଞା। ଡାଇଲଗ୍‌ଟା କହୁଛେଁ ସାର୍। ଦିନେ ସନ୍ଧ୍ୟାରେ ମୁଁ ଘରକୁ ଫେରୁଥାଏ, ଆଉ ପ୍ରଭୁ ରାଧା କୃଷ୍ଣଙ୍କ ମନ୍ଦିରରେ ସନ୍ଧ୍ୟା ଦୀପ ଦେଉଥାନ୍ତି। ସେତିକି ବେଳେ ହଠାତ୍ ମନ୍ଦିରରେ ଥିବା ମୂର୍ତ୍ତି ଉପରେ ମୋ ଆଖିଟା ପଡ଼ିଗଲା। ଆଉ ମୁଁ ଲୋଭରେ ସମ୍ଭାଳି ନପାରି ଶେଷରେ ମୂର୍ତ୍ତିଟାକୁ ଚୋରି କରିବାକୁ ଉଦ୍ୟମ କଲି। ହେଲେ କଣ କରିବି, ଯେତେବେଳେ ମୂର୍ତ୍ତିଟା ଚୋରି କରୁଥିଲି, ପଛଆଡ଼ୁ ରଘୁ ଦାସ ଆଉ ମହାରାଣୀ ଶକୁନ୍ତଲା ଦେଖି ଦେଇଥିଲେ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର। ତ ଏଇ ଡାଇଲଗ ତ ପ୍ୟାଥେଟିକ୍ ହେବା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ରାଗ ରିସର ଡାଇଲଗ ଗୋଟେ ପଦ ଶୁଣେଇ ଦିଅନ୍ ଆଜ୍ଞା, ଆମର ଦର୍ଶକ ବନ୍ଧୁମାନେ। ରାଗ ରିସ। ଯେହେତୁ ଆମର ବି ସମୟ କମ୍, ଆଜ୍ଞା। ଆପଣଙ୍କର ବି ଏନେ ବିଚଳିତ ମାଇଣ୍ଡରେ ଅଛନ୍। ଆଜ୍ଞା, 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 ଆଜ୍ଞା। ଯେ କମ୍ପିଟିସନ ରାଉଣ୍ଡ, ଆଜ୍ଞା, ଆମେ ବି ଅଧିକା ନାଇଁ କହିପାରୁ। ଆଜ୍ଞା, ନିଶ୍ଚୟ ଆଜ୍ଞା। ଆଜ୍ଞା। ଏ ମାମା, ମୁଁ ଭଲରେ ଥିଲେ ସୁନା ପିଲା, ଆଉ ମୋ ମୁଣ୍ଡଟା ଯଦି ଏପଟ ସେପଟ ହେଇଯାଏ, ଚଣ୍ଡାଳ। ନାଇଁ ମାମା ନାଇଁ, ମୋ ପରିବାରଟାକୁ କେହି ରଖିଦେଲେନି। ଏଇ ରାଣୀ ହଂସପୁରରେ ରାଣୀ ମାକୁ ଏଇଠି ହତ୍ୟା କରିଦେବି। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର। ଯେହେତୁ ଆପଣ ଏଇ ଯେ ନାଟ କଲା ଭିତରେ, କମ୍ପିଟିସନ ରାଉଣ୍ଡ ଭିତରେ, ଆଜ୍ଞା। ଆମର ଯେନ୍ ଚ୍ୟାନେଲରେ ସାର୍। ଦର୍ଶକ ବନ୍ଧୁମାନକେ, ଚ୍ୟାନେଲର ଦର୍ଶକ ବନ୍ଧୁମାନକେ, ସାର୍। ଆପଣ ଯେନ୍ ସୁଯୋଗ ଦେଲେ କହେବା ଲାଗି, ଆଜ୍ଞା। ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ନମସ୍କାର ସାର୍।